ଏଟା ଠକା ଭରା ଯାର ଆର୍ ପରକିଟାଲ ତାର ନୁହେଁ। ଏଟା କଦଲୀବାଲି ଭଣ୍ଡାର ପଞ୍ଚାୟତ, ସବୁବେଲେ ମୁଇଁ କହେସି। ହାଁ? ଭଣ୍ଡାର ପଞ୍ଚାୟତ, ବିନକା ବ୍ଲକ, ସୁବର୍ଣ୍ଣପୁର ଜିଲ୍ଲା ବି ବୋଲଛେ, ବରଗଡ଼ ଜିଲ୍ଲା ନ ଥାଇକିରି। ଏତେ ନା ପ୍ରଶ୍ନ କରି ନା ପାରି ଦିଦି। ହଁ। ହେଲେ ଅଭଟିଙ୍ଗାଲି। ହଁ, ହଁ। କାଁ ବୋଲୁଛେ? ବଡ଼ ଭାଇଆ, ନମସ୍କାର ଭାଇଆ। ହେଲେ ମୁଇଁ ପ୍ରଶ୍ନ କରି ନାଇଁ ପାରିଥିତି ଆଜ୍ଞା ମାନେ। ହେଲେ ଟିକେ ଓଭର ସ୍ମାର୍ଟ ବାଲା ମତେ ବୋଇଲେ। ଭାଇ, ଇଟା ବେଦରେ ବାଦ ଅନ୍ୟଟି ପ୍ରମାଦ। ଏକସିଆର ଲାଗି ଏଇ ଯୋଉ ପଦେ ପଦେ ଖାଲି ମଜା ମଜଲିସ। ଇଟା 2 ନମ୍ବର ରନ୍ ଚାଲିଛେ, ହୁଏତ ଆର୍ ଗୁଟେ ରନ୍ ଥି ସମାପ୍ତ ହୋଇପାରେ କି ଆଗକେ ବି ଯିବା ଯେ କହିବି ନାଇଁ ହେଇପାରେ। ଭାଦ୍ରବ କୃଷ୍ଣ ପକ୍ଷ, ହଁ। ଅଷ୍ଟମୀ ତିଥି, ହଁ। ରୋହିଣୀ ନକ୍ଷତ୍ର। ଆହା। କଂସ କେବେ ଜନ୍ମ ହୋଇଥିଲା? କେବେ ଜନ୍ମ ହେଇଥିଲା? କେଉଁ ତିଥି, କେଉଁ ବାର, କେଉଁ ନକ୍ଷତ୍ର, ହଁ। କେଉଁ ମାସ? ଏଟା ମା ମେଲୋଡି ପାର୍ଟି। ଖାଲି ଝାଲ ବୋଲଛୁ। ନୁହେଁ ଜାନୁ ତୁଇ ମୋର ସାନ ଭାଇ, ନୁହେଁ ଜାନୁ ତେ ମା କେ କେତେ ଦିନ ଦୋଷ ଲାଗସି, ବାପା କେ କେତେ ଦିନ ଦୋଷ ଲାଗସି, ଏବଂ ଜାତି ଭାଇ ମାନକୁ କେତେ ଦିନ ଦୋଷ ଲାଗସି, ଯେନ୍ତା ପରିବାର, ବନ୍ଧୁ ପରିବାର, ବାର ଦୁନିଆ ମାନକୁ। ହେତ୍କି ନାଇଁ ଜାନି, ଏକାଥରେ 21 ଦିନ ହେଲେ ପରଛା। क्या बात ରେ, ଇଥିର୍ ଲାଗି ତ ଅରୁଣ କୁମାର ପ୍ରଧାନ ପରକିଟାଲ, ଆର୍ କଲେ କଲେ ଘରକେ ଚାଲ ବାଲ। ଦାଦା। ହଁ। ଆମର ଦାଦା କହୁଥିଲେ, ବହୁତ ଦିନ ପରେ, ହଁ। ଆମର ଅରୁଣ ଭାଇ ସାଙ୍ଗେ ଭେଟ ପଡ଼ିଛୁ ମୁଇଁ। ହଁ, ହଁ। ମୁଇଁ ତ ଡେଲି ନାଚୁଛେଁ, ପ୍ରାୟତଃ ମୁଇଁ ତ ନାଚୁଛେଁ, ପିଲାମାନେ ବି ନାଚି ଯାଉଛନ୍। ହେଲେ ବହୁତ ଦିନ ପରେ କେନ୍ତା ଭେଟ ପଡ଼ଲା ଦାଦା, ମଝିରେ କେନ୍ତା ଭେଟ ନା ପଡ଼ି ପାରଲା? କାରଣଟା କାଣା ହେ? ଆମର ଅରୁଣ ଭାଇ କହୁଥିଲେ ଯେ ଉତ୍ତମ ଦାଦା, ତୁମେ ବହୁତ ଦିନ ଭେଟ ପଡ଼ିଛୁ, କେନ୍ତା କରୁଛୁ? ଆମେ ତ ସବୁଦିନେ କୀର୍ତ୍ତନ କରୁଛୁ। ଭାଇ, ବାହାଘ ମାନେ ଯେତେବେଲେକେ ଲାଲଟିନ ଦେଖାଲେ ମୁଇଁ ପ୍ରତ୍ୟେକ ପେଣ୍ଡାଲ କହିଛେଁ। କିନ୍ତୁ ନରେନ୍ଦ୍ର ଦାଦା ଦିନେ ବି ମତେ ନାଇଁ ଠକେଇ। ଏ କଥା ସେ ପେଣ୍ଡାଲରେ ଥିଲେ ବି ସତ୍ କହେମି, ଯେନକେ ଯିମି, ଯିମି। ନାଇଁ ଯା ଭାଇ। ଅଭୟା, ତୋର ଛୁଆକେ କରବୁ ଗୋ ଦୟା। ଅଭୟା, ତୋର ଛୁଆକେ କରବୁ ଗୋ ଦୟା। କଣ୍ଢେଇ ତୋର ମତେ ତୋର କହୁଛେ, ଏ ରାଜ କଲେ ତୋର ମନଟା ମତେ ଦିଶୁଛେ। ଏ ରାଜ କଲେ ମୋର ମନଟା ତୋତେ ଝୁରୁଛେ। ଟୋକା। ବୁଆକେ କେତେ ଦିନ ଦୋଷ ଲାଗସି? ହଁ। ହେ ବୋ? ହଁ। ମା କେ କେତେ ଦିନ ଦୋଷ ଲାଗସି? ହଁ। ଆର୍ ବନ୍ଧୁ ବର୍ଗ ମାନକୁ କେତେ ଦିନ ଲାଗସି? ହେଟା ସଭେ ଜାନିଯିବ। ଏକସିଆ 21 ଦିନ ହେଲେ, ହଁ, ହଁ। ସମସ୍ତେ ହେଲା ପରିଛା। ହଁ। କିନ୍ତୁ, ହଁ। ମା ଯେତେବେଳେ ଦୋଷ ଲାଗିଥିଲା ଭଗବାନ ଗୌରଚନ୍ଦ୍ର, ହଁ। କ୍ଷୀର ପାନ ନାଇଁ କରିଥାଇ। ସର୍ଟ ଆର୍ କଟରେ କହିଦେଲା ଯେ 21 ଦିନ ହେଲେ ସଭେ ପରିଛା ହେଇଯାଏସନ୍ ବୋଲି। ହେଟା କିଏ ନାଇଁ ଜାନି ନୁହେଁ। ଇଟା ହେତ୍କି ଗାଢ଼ତ୍ୱର ମାଛ ନୁହେଁ ସେ ରେ ବା। ଇତାର କାଣା ସାଉଣ୍ଡଟା ବଡ଼ ହେ, ଦୁସରା ସବୁ ଫସ୍ ହେ। ଆମେ ଜାନବାର କଥା, ହଁ। ଯେ ପ୍ରକୃତିରେ ଭଗବାନ, ହଁ, ହଁ। ଧରା ମର୍ତ୍ତ୍ୟରେ, ହଁ। ଜନମ ନେସନ୍, ଅବତାର ନେସନ୍ କାଏଁ କରି? କାଏଁ କରି? କେନ୍ କେନ୍ କାରଣ ପଡ଼ଲେ, ହଁ। ଭଗବାନ ଯୁଗେ ଯୁଗେ ଅବତାର ନଉଛନ୍। ନଉଛନ୍। ଏ ବା, ତମକୁ ନାଇଁ ବାବୁ, ତୁମେ ହେଟା କିଏ କହଲା? ନା, ନା, ନା। ନୁହେଁ ବାବୁ, ତୁଇ କୀର୍ତ୍ତନରେ ମୋର ସାଙ୍ଗେ କମ୍ ଦେଖା କରୁଛୁ, ମାର୍ତ୍ତଣ୍ଡ ନାଇଁ କହ। ହଁ। ହଁ। ଦ୍ୱାପର ଯୁଗରେ ଜନମ ହେଲେ, ଜନମ ହେଲେ। ଶ୍ୟାମା ସମ୍ବଲପୁରୀ ଗାଉଥିଲା ମୋର ଭାଇ। ଏ ବିଲେ ରେ ଖୋଲତାର ବୀର କାହାଲି ଗର୍ଜି ଯାଉଛି ହରି ନାମର ସୁରେ। बोलो वृंदावन बिहारी लाल की जय। बोलो भाई प्रेम से। ରାଧେ ଶ୍ୟାମ। ଆହା, ଉଚ୍ଚେ ଥାଇ ମଧ୍ୟ ନମ୍ର ହୋଇଥାନ୍ତି ସତତ ମହତ। ଆରେ କର ପଲ୍ଲବର କନିଷ୍ଠ ମୁଦ୍ରିକା କଙ୍କଣ ହୋଇଲା ବାହୁକୁ, ଆହା କଙ୍କଣ ହୋଇଲା ବାହୁକୁ। ଉଦ୍ଧବ ହେ କହିବଟି ଗୋପୀନାଥଙ୍କୁ, ଉଦ୍ଧବ ହେ କହିବଟି ଗୋପୀନାଥଙ୍କୁ। ଏ ବାବୁ, ହଁ, ହଁ। ଧୀର ପେନ୍ ପଥର କାଟେ, ଆର୍ ହରବର ହେଲେ ଆଣ୍ଠୁ ଗୋଡ଼ ନେବେ ଥୁତମା ଫାଟବା। ହଁ। କାଁ ବୋଲୁଛେ? କାଁ ବୋଲୁଛେ? ହଁ। ନୂଆ ନୂଆ ଜାଗା ଗଲେ ନୂଆ ନୂଆ ଜିନିଷ ଦେଖବୁ, ଶିଖବୁ ନେ ବୋ। ହଁ। ମାହାରୁଆ କଥାରେ। କାଁ ବୋଲୁଛେ? ରେ କର ପଲ୍ଲବର କନିଷ୍ଠ ମୁଦ୍ରିକା କଙ୍କଣ ହୋଇଲା ବାହୁକୁ। ଆହା। ଉଦ୍ଧବ ହେ କହିବଟି ଗୋପୀନାଥ। ଉଦ୍ଧବ। ଆମର ଉତ୍ତମ ଦାଦା, ହଁ। ଆମନୁ ବୟୋଜ୍ୟେଷ୍ଠ, ହଁ। ଆମର ନମସ୍ୟ, ହଁ। ବୁଝିଲ କି ନି? ହଁ। ଆମର ସେ ସମ୍ମାନିତ ଲୋକ, ହଁ। ଆମର ବୁହେନର ମଙ୍ଗଳ କରୁନ୍, ମା ବୁହେନ ଗ୍ରାମବାସୀ ସମସ୍ତଙ୍କର ମଙ୍ଗଳ ଦେଖବାର। ହରି ବୋଲ। ଆର ପରେ କବା। ହରି ବୋଲ। ତ ବାବୁ, ହଁ, ହଁ। ଆମର ଦାଦା ଗୁଟେ ପ୍ରଶ୍ନ କଲେ। କଲେ। ଶୁଣ। ହଁ, ହଁ। ଏଥିରେ କଥା ଅଛି ପରେ ବୋ। ହଁ। ଗାଁ ପରିମଳ ଧୋବା ତଠରୁ। ଧୋବା ତଠରୁ। ତି ଗାଁଟା କେତେ ସଫା ଥିବା। ହଁ, ହଁ। ପହଲା ନାଇଁ କେଁ? ହଁ। ବନ୍ଧଘାଟେ ଧୁବା ଘାଟକେ ଦେଖିଲେ ଜାନବୁ ଯେ ଗାଁ କେତେ ସଫା ସୁତରା ଅଛି। ଅଛି। ହେନ୍ତା ମୋର ଦଦାର କୀର୍ତ୍ତନ। ହଁ। ବୁଝିଲ କି ନି? ହଁ, ହଁ। ମୁଇଁ ଚାହିଁଥିଲେ ନା ପ୍ରଶ୍ନ କରି ନାଇଁ ପାରିଥିଲି। ହଁ। ହେଲେ ଅଭଟିଙ୍ଗାଲି। ହଁ, ହଁ। କାଁ ବୋଲୁଛେ? କାଁ ବୋଲୁଛେ? ଲୋକ କବି ଲେଖିଲେ। ହଁ। ଆରେ ଅତି ଯତନରେ ଗଧକୁ ମଣ୍ଡିଲେ ସେ କି ଅଶ୍ୱ ସମ ହୋଇବ? ଅତି ଯତନରେ ଗଧକୁ ମଣ୍ଡିଲେ ସେ କି ଅଶ୍ୱ ସମ ହୋଇବ? ଅତି ଯତନରେ ଗଧକୁ ମଣ୍ଡିଲେ ସେ କି ଅଶ୍ୱ ସମ ହୋଇବ? ହଁ, ହଁ। ଗଧ ଗୁଟେକେ ହଁ। ତୁଇ ଯେତେ ସଜବାଜ କରିନେଲେ ହେଲେ। କରିନେଲେ ହେଲେ। ଗଧ କେବେ ଘୋଡ଼ା ହେବା? ନା ହୁଏ। ହେଁ? ହଁ। ଅତି ଯତନରେ ଗଧକୁ ମଣ୍ଡିଲେ। ହଁ, ହଁ। ସେ କି ଅଶ୍ୱ ସମ ହୋଇବ? ହୋଇବ। ଆର କବି କାଣା ଲେଖିଲେ? କାଣା ଲେଖିଲେ? ଏ ବିଲେ, ଆରେ ବାଉଁଶ ବଣରେ ମଳୟ ବହିଲେ ସେ କି ଯେ ଚନ୍ଦନ ହୋଇବ? ଆହା। ସେ କି ଯେ ଚନ୍ଦନ ହୋଇବ? ସେ କି ଯେ ଚନ୍ଦନ ହୋଇବ? ଆମର ଝିଅମାନେ, ହଁ, ହଁ। ମୋର ନାତେନ୍, ହଁ। କଳାର ସମ୍ମାନ ରକ୍ଷା କରିଛନ୍, ଆଜ୍ଞାମାନେ, ହଁ। କଳାର ମର୍ଯ୍ୟାଦା ରକ୍ଷା କରିଛନ୍। ହଁ, ହଁ। ମଙ୍ଗଳମୟ ଭଗବାନ, ହଁ। ସମସ୍ତଙ୍କର ମଙ୍ଗଳ ବିସ୍ତାର କରି ବଲନ୍ ଦେଗବାର। ହରି ବୋଲ। ହେଁ? ହଁ, ହଁ। ବାଉଁଶ ବୁଟାତି, ହଁ। ଯେତେ ମଳୟ ପବନ ବହେଲେ ହେଲେ। ବହେଲେ ହେଲେ। ଆରେ ବାଉଁଶ ବୁଟା କେବେ ଚନ୍ଦନ ହେବା? ନାଇଁ ହୁଏ। ହେନ୍ତା କଥା। ହଁ। ହେ ଉଦ୍ଧବ, ହଁ। ଉଦ୍ଧବ ହେ, କହିବଟି ଗୋପୀନାଥଙ୍କୁ, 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 ଉଦ୍ଧବ ହେ, ଉଦ୍ଧବ ହେ, କହିବଟି ଗୋପୀନାଥଙ୍କୁ, ଉଦ୍ଧବ ହେ, କହିବଟି ଗୋପୀନାଥଙ୍କୁ, ଉଦ୍ଧବ ହେ, କହିବଟି ଗୋପୀନାଥଙ୍କୁ, ଉଦ୍ଧବ ହେ। ଉଦ୍ଧବ ହେ, କହିବଟି ଗୋପୀନାଥଙ୍କୁ, ଉଦ୍ଧବ ହେ, प्रेम से। ରାଧେ ଶ୍ୟାମ। ତ ଭାଇମାନେ, ହଁ। ଭକ୍ତ ଭଗବାନଙ୍କୁ ଆମେ ଚିନ୍ତା କରେ। ହଁ, ହଁ। ସେପରି କଥାରେ ବାବୁ, ହଁ। କୀର୍ତ୍ତନଟା ହେନ୍ତା ନୁହେଁ। ଏଇଟା ତ କଳାକାର ମାଟି, ହଁ, ହଁ। ବୀର ମାଟି ହେ। ହଁ, ହଁ। ଇନ ଆମେ କିଛି ନୁହେଁ, ନଗଣ୍ୟ। ହଁ, ହଁ। ହେଁ? ହଁ। ଅଣୁଛାର ମାତ୍ର। ହଁ, ହଁ। ଇନ ବଡ଼ ବଡ଼ କଥା କହେମା, ହଁ। କି ବଡ଼ ବଡ଼ ଗାଇକିରି କାଣା ଗାଇ ପାରମା? ହଁ, ହଁ। ବାବୁରେ, ଯାହା ଜାନିଛୁ, ଯାହା ଶିଖିଛୁ, ହଁ, ହଁ। ଆଜ୍ଞାମାନକୁ ମନୋରଞ୍ଜନ କରବାର ଲାଗି ଚେଷ୍ଟା ମାତ୍ର କରମା। ହଁ। ହେଁ? ହଁ। ହଁ, ହଁ। ହଁ। ଭଣ୍ଡାର। ଭଣ୍ଡାର। ହଁ, ସବୁଥି ଭଣ୍ଡାର। ତ ବାବୁ, ହଁ। ଭକ୍ତ, ଆଜି ସେଇ ମା କଲ୍ଲାପାଟ, ମା ଦୁର୍ଗା, ମା ମାହେଶ୍ୱରୀ, ହଁ। ସେଇ ମା ଗ୍ରାମ ଦେବୀକୁ ଡାକୁଛି। ହଁ, ହଁ। କିପରି ଭାବରେ? କିପରି ଭାବରେ? ଗୋ ମା। ହଁ। କାଁ ବୋଲୁଛେ? କାଁ ବୋଲୁଛେ? ଗୋ ବିପଦେ ଆପଦେ ମତେ ହେଇଥିବୁ ସାହା। ବିପଦେ ଆପଦେ ମତେ ହେଇଥିବୁ ସାହା। ଗୋ ମା। ହଁ। କାଁ ବୋଲୁଛେ? କାଁ ବୋଲୁଛେ? ଏ ଦର୍ପଣ ତ କାଲି ଖାପି କରୁଥିବୁ ଆହା। ଦର୍ପଣ ତ କାଲି ଖାପି କରୁଥିବୁ ଆହା। ଦର୍ପଣ ତ କାଲି ଖାପି କରୁଥିବୁ ଆହା। ମାଗୋ ଅଭୟା, ଜଗତ ଜନନୀ, ମାଗୋ ଅଭୟା। ମାଗୋ ଅଭୟା, ଜଗତ ଜନନୀ, ମାଗୋ ଅଭୟା। ମାଗୋ ଅଭୟା, ଜଗତ ଜନନୀ, ମାଗୋ ଅଭୟା। ଗୋ ମା, ହଁ। ଯେ ଦୁର୍ଗା, ହଁ। ଯେ ମା ମାହେଶ୍ୱରୀ, ହଁ, ହଁ। ଯେ ମା କଲ୍ଲାପାଟ, ହଁ। ସେଇ ମା ଅଭୟା, ସେଇ ମା କାଳୀ, ହଁ। ସେଇ ମା ସମଲେଶ୍ୱରୀ, ସୁରେଶ୍ୱରୀ। ହଁ। ମାର ନାଁ ହଉଛେ ଅନେକ। ଅନେକ। ତାର ରୂପ ହଉଛେ ଏକ। ଏକ। ରୂପାନ୍ତର ହଉଛେ ଅନେକ। ହୋ ଲା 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 ଲା। ଲା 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 ଲା। ହଁ। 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 ହଁ, ହଁ। ହଁ। ଏ ବୀରେ, ଏ ବିପଦେ ଆପଦେ ମତେ ହେଇଥିବୁ ସାହା। ଦର୍ପଣ ତ କାଲି ଖାପି କରୁଥିବୁ ଆହା। ଦର୍ପଣ ତ କାଲି ଖାପି କରୁଥିବୁ ଆହା। ହେ ମାଗୋ ଅଭୟା, ଜଗତ ଜନନୀ ମାଗୋ ଅଭୟା। ଗୋ ମା, ହଁ। ମୁଇଁ ଗୁଟେ ମୁରୁଖଟେ, ହଁ, ହଁ। ଅଜ୍ଞାନୀଟେ, ହଁ। ତୋର ନାଁ ଗାଇବାର ଲାଗି ମନୁ ଜପ ତପ କିଛି ନାଇନ, ତୋତେ ଦେବାର ଲାଗି ମନୁ କିଛି ନାଇନ। ଭକ୍ତ କାଁ ବୋଲି କହୁଛେ? ତୁଇ ମା ଜଗତର ଜନନୀ, ମୁଇଁ ତ ମୂର୍ଖ ଜ୍ଞାନୀ। ତୁଇ ମା ଗୋ ମା, ଏ କାହୁଁ ପାଇମି ସୁଲଭ ପୂଜା, ଦେମି ତତେ ମାଗୋ ଆଣି। ଖାଲି ତୋତେ କାଣା ଦେଇ ପାରମି? ଗୋ ମା, ଏ ଭାବ ଭକତିରେ ତୋତେ ଡାକୁଛେ ଗୋ ମା। ଦୋଷ ଦୁନା ନାଇଁ ଧରବୁ ମୁଇଁ ତୋର ଛୁଆ। ଦୋଷ ଦୁନା ନାଇଁ ଧରବୁ ମୁଇଁ ତୋର ଛୁଆ। ମାଗୋ ଅଭୟା, ଜଗତ ଜନନୀ ମାଗୋ ଅଭୟା, ମାଗୋ ଅଭୟା। ଶୁଣ ସୂକ୍ଷ୍ମ ଜନେ ଦେଇଣ ମନ, ଦେଇଣ ମନ। ଶୁଣ ସୂକ୍ଷ୍ମ ଜନେ। ଆଚ୍ଛା। ଦେଇଣ ମନ, ଦେଇଣ ମନ। ନରେନ୍ଦ୍ର କୁମାର। ହଁ। ଦେଖିକିରି। ହଁ। ଗାଏ ମାଏଲେ ମଲୁ, ଆର୍ ଗାଏକେ ମାଏଲେ ବି ମଲୁ। ହଁ। ହଁ। ଏ ବିଲେ, ଶୁଣ ସୂକ୍ଷ୍ମ ଜନେ ଦେଇଣ ମନ, ଦେଇଣ ମନ, ଶୁଣ ସୂକ୍ଷ୍ମ ଜନେ ଦେଇଣ ମନ, ଦେଇଣ ମନ। ହଁ। କେନ୍ତା ଆସ୍ବା? ହଁ, ହଁ। କାଁ ବଲବା? ଯେନ୍ତା କେ ସେନ୍ତା। ଗିନ୍ଦା ତ ଗିନ୍ଦା, ତିନି ଦିନ ଯାହା ଯେନ୍ତା କେ ସେନ୍ତା। ଯେହେତୁ ବାବୁ, ହଁ। ଗୁଟେ ନବଜାତ ଶିଶୁ ପୁତ୍ରର, ହଁ। ଏକୋଇଶିଆ, ହଁ। ହଁ। ସଂସ୍କାର ଚାଲିଛେ। ଚାଲିଛେ। ଆମର ଭାଇ କହୁଥିଲେ 5 ନମ୍ବର ସଂସ୍କାର। ହଁ। ଏକୋଇଶିଆ ବା ନାମକରଣ। ହଁ। ବୁଝିଲୁ କି ନି? ତ କେନ୍ତା ଆସୁଛେ? କେନ୍ତା ଆସୁଛେ? ସେଇ ଭଗବାନଙ୍କର ଜନ୍ମ କଥା। ହଁ। ଆରେ କୃଷ୍ଣ ଜନ୍ମ କଥା କରିବି ଗାନ। କରିବି ଗାନ। କରିବି ଗାନ, କରିବି ଗାନ। କୃଷ୍ଣ କରିବି ଗାନ, କରିବି ଗାନ। କାଁ ବଲବା? ତିନାଙ୍ଗ ତା ତରକଟା ତାକିଟା ତିନାଙ୍ଗ ତିନାଙ୍ଗ। ତାକିଟା ତିନାଙ୍ଗ ତିନାଙ୍ଗ, ତା ତରକଟା ତାକିଟା ତିନାଙ୍ଗ ତିନାଙ୍ଗ। ଏ ବିଲେ, ଆରେ ଦ୍ୱାପର ଯୁଗରେ ଜନମ ହେଲେ, ଜନମ ହେଲେ। ଏ ବାବୁ, ଆର୍ କେନ୍ତା ଆସୁଛେ? କେନ୍ତା ଆସୁଛେ? ଆରେ କଂସାସୁର ନାଶି ପାପ ନାଶିଲେ, ପାପ ନାଶିଲେ। ତ ବାବୁ, ହଁ। ଆମେ ଜାନବାର କଥା, ହଁ। ଯେ ପ୍ରକୃତରେ ଭଗବାନ, ହଁ, ହଁ। ଧରା ମର୍ତ୍ତ୍ୟରେ, ହଁ। ଜନମ ନେସନ୍, ଅବତାର ନେସନ୍ କାଏଁ କରି? କାଁ କରି? କେନ୍ କେନ୍ କାରଣ ପଡଲେ, ହଁ। ଭଗବାନ ଯୁଗେ ଯୁଗେ ଅବତାର ନଉଛନ୍। ନଉଛନ୍। ଯୁଗେ ଯୁଗେ, ହଁ। ଧର୍ମକେ ସ୍ଥାପନ କରିକିରି, ହଁ। ପାପୀମାନକୁ ନାଶ କରସନ୍। କରୁଛନ୍। କବି ଲେଖିଲେ ବାବୁରେ। କାଁ ବୋଲେ? ଯଦା ଯଦା ହି ଧର୍ମସ୍ୟ ଗ୍ଲାନିର୍ଭବତି ଭାରତ। ଅଭ୍ୟୁତ୍ଥାନମ୍ ଅଧର୍ମସ୍ୟ ତଦାତ୍ମାନଂ ସୃଜାମ୍ୟହମ୍। ପରିତ୍ରାଣଂ ସାଧୂନାଂ ବିନାଶାୟ ଚ ଦୁଷ୍କୃତାମ୍। ଧର୍ମ ସଂସ୍ଥାପନାର୍ଥାୟ ସମ୍ଭବାମ୍ୟହମ୍। ଦାଦା କହୁଥିଲେ। ହଁ। କାଁ ବୋଇଲେ? କାଁ ବୋଇଲେ? ଉତ୍ତମ ଦାଦା। ହଁ। ଆମର ଉତ୍ତମ ଦାଦା କହୁଥିଲେ, ବହୁତ ଦିନ ପରେ, ହଁ, ଆମର ଅରୁଣ ଭାଇ ସାଙ୍ଗେ ଭେଟ ପଡ଼ିଛୁ ମୁଇଁ। ହଁ, ହଁ। ମୁଇଁ ତ ଡେଲି ନାଚୁଛେଁ, ପ୍ରାୟତଃ ମୁଇଁ ତ ନାଚୁଛେଁ, ପିଲାମାନେ ବି ନାଚି ଯାଉଛନ୍। ହେଲେ ବହୁତ ଦିନ ପରେ କେନ୍ତା ଭେଟ ପଡ଼ଲା ଦାଦା? ମଝିରେ କେନ୍ତା ଭେଟ ନା ପଡ଼ି ପାରଲା? ହେଁ? କାରଣଟା କାଣା? ହଁ, ହଁ, ଠିକ୍, ଠିକ୍, ଠିକ୍। ଏ ବିଲେ ପିଲାମାନେ ବୋ, କବି ଲେଖିଲେ, ହଁ, ଶ୍ରୀରାମଚରିତ ମାନସରେ, ହଁ, ହଁ, ଗୋସ୍ୱାମୀ ତୁଳସୀ ଦାସ, ହଁ। जब जब होई धरम की हानि, सिया राम। बढ़ई असुर अधम अभिमानी। तब तब धरि प्रभु विविध शरीरा। हरहि कृपा निधि सज्जन पीरा। ବାବୁରେ, ହଁ। ନ ଭାରା ପର୍ବତ ଭାରା, ନ ଭାରା ସପ୍ତ ସାଗରା, ନିନ୍ଦୁକାୟ ମହାଭାରା, ଭାରା ବିଶ୍ୱାସଘାତକା। ଘାତକା। ଯେତେବେଳେ, ହଁ, ପାପୀମାନେ, ହଁ, ହଁ, ଦୁନିଆରେ ଜନ୍ମ ନେସନ୍ ଆରୁ ପାପର ପ୍ରାଦୁର୍ଭାବ ବଢ଼ସି, ବଢ଼ସି। ତାହା ଧରଣୀ ରାଣୀ ସହିପାରେ ନାହିଁ। ସେହିପରି ଦ୍ୱାପର ଯୁଗରେ, ହଁ, ବାବୁରେ, ହଁ, ହଁ। କଂସର ପ୍ରାଦୁର୍ଭାବ, ହଁ, ହଁ, ତାର ପାଦ ପ୍ରହାର, ହଁ, ଧରଣୀ ସହି ନା ପାରଲା। ନା ପାରଲା। କଂସ କିଏ? କିଏ? କଂସ ହଉଛେ କଂସ। ହଁ। ଅର୍ଥ କୃଷ୍ଣଙ୍କର ଅଂଶ। ଅଂଶ। ଭଗବାନଙ୍କର ଅଂଶ ହଉଛେ କଂସ। କଂସ। ଯେତେବେଳେ ରାବଣକେ ମାଇଲେ, ହଁ, କବି ଲେଖିଲେ କାଁ ବୋଲିକିରି? କାଁ ବୋଲେ? ରାମଚନ୍ଦ୍ର ଯେତେବେଳେ ବାବୁରେ, ହଁ, ସୁଧର୍ମା ସଭାକେ ଗଲେ, ଦେବତାମାନେ ବୋଇଲେ, ହଁ, ହେ ମର୍ଯ୍ୟାଦା ପୁରୁଷ, ହଁ, ତମକୁ ବ୍ରହ୍ମହତ୍ୟା ଦୋଷ ଲାଗିଛେ। ଲାଗିଛେ। ବିଶ୍ରବା ନନ୍ଦନ ରାବଣକେ ତୁମେ ମାରିଛ। ମାରିଛ। ତମକୁ ଇନ ଜାଗା ନାଇନ ବୋଇଲେ। ହଁ। ଭଗବାନ ମନେ ମନେ ଚିନ୍ତା କଲେ, ହଁ, ତୁମର ଲାଗି ମୁଇଁ କେତେ କଷ୍ଟ ସହିଲି। ହଁ, ହଁ। 14 ବର୍ଷ ବନବାସ ଗଲି। ଗଲି। ରାବଣର କବଳରୁ ତମକୁ ମୁକୁଲାଲି। ହଁ। ଆଜି ମତେ ବୋଲୁଛ ବ୍ରହ୍ମହତ୍ୟା ଦୋଷ ଲାଗଲା। ଲାଗଲା। କାଁ ବୋଇଲେ ବାବୁରେ? କାଁ ବୋଇଲେ? ଆରେ ତୁମ ଲାଗି ଦେବଗଣ କେତେ କଷ୍ଟ ଦେଲି। କେତେ କଷ୍ଟ ଦେଲି, କେତେ କଷ୍ଟ ଦେଲି। ତୁମ ଲାଗି କେତେ କଷ୍ଟ ମୁଇଁ ନେଲି। ହଁ। ଆରେ 14 ବରଷେ ଦେଖ ବନବାସ ଗଲି। ବନବାସ ଗଲି, ବନବାସ ଗଲି। ଆଜି ତୁମେ ବୋଲୁଛ ମତେ ବ୍ରହ୍ମହତ୍ୟା ଦୋଷ ଲାଗଲା। ହଁ। ସେ ଜାଗାରେ ଭଗବାନ ବାବୁରେ କ୍ରୋଧାନ୍ୱିତ ହେଇଛନ୍ତି। ହଁ। ତାଙ୍କ ଦେହରୁ ସ୍ୱେଦ ନିର୍ଗତ ହେଇଛି। ହଁ। ସେ ସ୍ୱେଦରୁ, ହଁ, ନିଜର ଅଂଶରୁ ଗୋଟେ ରାକ୍ଷସ, ହଁ, ହଁ, ଜାତ କଲେ। ହଁ। ଦ୍ୱାପର ଯୁଗ ଯେତେବେଳେ ଆସବା, ହଁ। ବେସ୍, ବେସ୍। Right, right, right. ମାର, ଥାପଡ଼ି ମାର। ଠିକ୍, ଠିକ୍। ଠିକ୍, ଠିକ୍। ଯେନ୍ତା ଇହାଦେ ଆସୁଛେ ରଥଯାତ୍ରା। ହଁ। ଭଗବାନ ବଡ଼ଦାଣ୍ଡକେ ପଲେଇ ଆଇବେ। ହଁ, ହଁ। ହଁ, ହଁ। ଭଗବାନ ଆମର ସେ ଝିଅ, ଆମର ମଦନ ଭାଇ, ହଁ, ଗ୍ରାମବାସୀ, ଆମର ଭକ୍ତମାନଙ୍କର, ମା ବହେନ ସମସ୍ତଙ୍କର ମଙ୍ଗଳ କରୁ, ବୋଲନ୍ତୁ ଏକବାର। ହରି ବୋଲ। ବଡ଼ଦାଣ୍ଡରେ ଯେନ୍ତା, ହଁ, ଭକ୍ତ ସାଙ୍ଗେ ଭଗବାନ ଏକାକାର ହେଇଯାଏସନ୍। ହଁ, ହଁ, ହଁ। ସେନ କିଏ ଭକ୍ତ ଆର୍ କିଏ ଭଗବାନ ତାନ ବାଛ ବିଚାର ନାଇଁ ଥାଏ। ନାଇଁ ଥାଏ, ନାଇଁ ଥାଏ। ଆଜି ହେନ୍ତା କଥା। ହଁ। ସାହୁ ହଲିଆ, ହଁ, ଏକ। ଏକ। ସମସ୍ତେ ବାବୁରେ, ହଁ, ମାନବ ମାତ୍ରେ ସମସ୍ତେ ଏକ। ଏକ। ସମସ୍ତେ ସମାନ। ହଁ, ହଁ। ଯାହାକେ ଭଗବାନ ଯେନ୍ କର୍ତ୍ତବ୍ୟ ଲାଗି ପଠେଇଛେ, ସେ କର୍ତ୍ତବ୍ୟ କରୁଛୁ। ହଁ, ହଁ। ହଁ, ହଁ, ଗାଏମା, ଗାଏମା। ଆମର ସରପଞ୍ଚ ଆଜ୍ଞା, ହଁ, ହଁ। କଳାର ସମ୍ମାନ ରକ୍ଷା କରିଛନ୍। ହଁ। ଭଗବାନ ତାଙ୍କର ମଙ୍ଗଳ କରୁ ବୋଲନ୍ତୁ ଏକ ବାର। ହରି ବୋଲ। ଆର ବାର ଏକ ବାର। ହରି ବୋଲ। ବାବୁରେ, ହଁ। ନିଜ ଦେହରୁ କଂସକେ ଜାତ କଲି। ହଁ। ଆଜି କଂସାସୁର, ହଁ। ଦ୍ରୁମିଳା ନନ୍ଦନ, ହଁ। ଇନ୍ଦୁମତୀର ଗର୍ଭରୁ ଜାତ ହେଇଛି। ହେଇଛେ। ଅନେକ ନିର୍ଯାତନା, ହଁ। ଅନେକ ଯାତନା ଦେଇଛେ। ଦେଇଛେ। ତାର ପାଦ ପ୍ରହାର ଧରଣୀ ସହି ନାଇଁ ପାରବାର। ନାଇଁ ପାରବାର। ଆଜି ଭଗବାନଙ୍କୁ, ହଁ। ଡାକୁଛେ ବ୍ରହ୍ମା ସହିତ ସବୁ ଦେବତା ମାନେ କ୍ଷୀର ସିନ୍ଧୁ ତଟରେ। ହଁ। ହେ ପ୍ରଭୁ, ହଁ। ରାଗ ହେଲା କାମଦୀ। କାମଦୀ। ତାଳ ହେଲା ତ୍ରିପଟା। କର କରୁଣା ହରି କଳା କୁଞ୍ଜ ବିହାରୀ। ହେ କରୁଣା ସିନ୍ଧୁ ଦଇତାରି, କର କରୁଣା ସିନ୍ଧୁ ଦଇତାରି। ଟିକେ କି ପୁଚ୍ଛ ଚୁଡ଼ିଆ, କଳା କୁଞ୍ଜ ମାଳିଆ, କୀଟରୁ ବ୍ରହ୍ମ ଅଛ ପୂରି। ହେ ହେ କୃପାନିଧି, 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 କାଗେ କହିବି ମୁଁ ଦୁଃଖ, କେ ତୁମ ସମ ପଦ୍ମମୁଖ। କୃପାନିଧି, କୃପାନିଧି, କାଗେ ଦୁଃଖ। କୀର୍ତ୍ତନଟା କୀର୍ତ୍ତନ ଲେଖାନ୍ ହେଲେ କି? ହଁ। କାଁ ବୋଲୁଛେ? କାଁ ବୋଲୁଛେ? କର ଯୋଡ଼ି ମାଧବ ଜଣାଏ ରାଧା କର ଯୋଡ଼ି ଜଣାଏ ରାଧା ବୃତ୍ତାନ୍ତ ଜନ୍ମ କର ପାରି। କୃପାନିଧି, କୃପାନିଧି, କାଗେ। କେ କି ପୁଚ୍ଛ ଚୁଡ଼ିଆ, କଳା କୁଞ୍ଜ ମାଳିଆ। କୀଟରୁ ବ୍ରହ୍ମ ଅଛ ପୂରି। ଆମର ଦାଦା ଗୁଟେ ପ୍ରଶ୍ନ କରିଥିଲେ। ଯେ ଯେତେବେଳେ, ହଁ, ମାର ଗର୍ଭରେ, ହଁ, ହଁ, ଛୁଆଟେ ରହେସି, ହଁ, ହଁ, କି ଜନମ ହେସି ବୋଲେ। ହଁ। ବୁଆକେ କେତେ ଦିନ ଦୋଷ ଲାଗ୍ସି? ହଁ। ହେ ବୋ। ହଁ। ମାକେ କେତେ ଦିନ ଦୋଷ ଲାଗ୍ସି? ହଁ। ଆର୍ ବନ୍ଧୁ ବର୍ଗ ମାନକୁ କେତେ ଦିନ ଲାଗ୍ସି? ଏଟା ସଭେ ଜାନିଯିବ। ଏକସିଆ 21 ଦିନ ହେଲେ, ହଁ, ହଁ, ସମସ୍ତେ ହେଲା ପରିଛା। ହଁ। କିନ୍ତୁ, ହଁ, ମା ଯେତେବେଳେ ଦୋଷ ଲାଗିଥିଲା, ଭଗବାନ ଗୌରଚନ୍ଦ୍ର, ହଁ, କ୍ଷୀରପାନ ନାଇଁ କରିଥାଇ। ନାଇଁ କରି। ମାକେ ଦୋଷ ଥିଲା। ହଁ। ମାର ପିଣ୍ଡ ଅଶୁଦ୍ଧ ଥିଲା। ହଁ। ସେ ସମୟରେ ଯେତେବେଳେ ହରି ନାମ ମହାମନ୍ତ୍ର ଅଦ୍ୱୈତ ଆଚାର୍ଯ୍ୟ ମାର କର୍ଣ୍ଣରେ ଦେଲେ, ହଁ, ହଁ, ସେ ସମୟରେ ବାବୁରେ ସେ ପିଣ୍ଡ ଶୁଦ୍ଧ ହେଇଗଲା, ହଁ, ଆର୍ ସେ ମଣିଷ ମଧ୍ୟ ଶୁଦ୍ଧ ହେଇଗଲା। ହେଇଗଲା। ବୁଝିଲୁ କି ନି? ହଁ। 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 ବାସ୍, ରାଇଟ୍। ହଁ। ହଁ, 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 ଠିକ୍, ଠିକ୍, ଠିକ୍ କହୁଛ। ବାସ୍, ବାସ୍। ଏକ ନମ୍ବର ଭାଇ। ତ ଭାଇ, ହଁ, କୃଷ୍ଣ ଜନ୍ମ ହେଇଥିଲେ। ହଁ। ଭାଦ୍ରବ କୃଷ୍ଣ ପକ୍ଷ, ହଁ, ଅଷ୍ଟମୀ ତିଥି, ହଁ, ରୋହିଣୀ ନକ୍ଷତ୍ର। ହଁ, ହଁ। କଂସ କେବେ ଜନ୍ମ ହେଇଥିଲା? କେବେ ଜନ୍ମ ହେଇଥିଲା? କେଉଁ ତିଥି, କେଉଁ ବାର, କେଉଁ ନକ୍ଷତ୍ର, ହଁ, କେଉଁ ମାସ? ବୋଲେ ପ୍ରେମ ସେ ରାଧେ ଶ୍ୟାମ। ଏ ବିଲେ ଆର୍ ମିନିଟେ ଅଛେ ଆମର। ହଁ? ସଙ୍କଟ ହାରିଣୀ ମାଗୋ ବିରଜା। ସଙ୍କଟ ହାରିଣୀ ମାଗୋ ବିରଜା। ଅଭୟା ତୋର ଛୁଆକେ କରବୁ ଗୋ ଦୟା। ଅଭୟା ତୋର ଛୁଆକେ କରବୁ ଗୋ ଦୟା। ଅଭୟା। କମିଆ କମେ। ତୋର ଛୁଆକେ କରବୁ ଗୋ ଦୟା। ଅଭୟା ତୋର ଛୁଆକେ କରବୁ। ସଙ୍କଟ ହାରିଣୀ ମାଗୋ ବିରଜା। ସଙ୍କଟ ସଙ୍କଟ ହାରିଣୀ ମାଗୋ ବିରଜା। ଅଭୟା ତୋ ଛୁଆକେ କରବୁ। ଅଭୟା। ବୋଲେ ପ୍ରେମ ସେ। ରାଧେ ଶ୍ୟାମ। ଓମ୍ ସର୍ବମଙ୍ଗଳ ମାଙ୍ଗଲ୍ୟେ ଶିବେ ସର୍ବାର୍ଥ ନାରାୟଣୀ ନମଃ। ବାବୁରେ ବାଦଲ। କୀର୍ତ୍ତନ ଚାଲିଛେ, ଚାଲିଥିବ। ଏ ପିଲା, କେନ୍ତା ବତ୍ରା ଆସୁଛେ? ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ମଧୁ ଗଳୁଛି ମକରନ୍ଦ। ସେ ମକରନ୍ଦ ପାନ କରି ହେଲେ କରିଲେ ବ୍ରଜନାରୀ। ଗୋବିନ୍ଦ, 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 ମଧୁ ଗଳୁଛି ମକରନ୍ଦ, ସେ ମକରନ୍ଦ ପାନ କରି ହେଲେ ତରିଲେ ବ୍ରଜନାରୀ, ସେ ବ୍ରଜନାରୀଙ୍କ ପାୟରେ, ସେ ବ୍ରଜନାରୀଙ୍କ ପାୟରେ ମନ ମୋର ନିରନ୍ତରେ, ମନ ମୋର ନିରନ୍ତରେ। ହେ, ଅରୁଣ ଭାଇ କହୁଥିଲା, ହେନ୍ତା ଆସ୍ତେ ଆସ୍ତେ ବଏଲା, ଇହାଦେ ପଡ଼ିଥିଲା ନ, ଗିଡ଼ଗାଡ଼ୁ ହେଇକିରି। କାଁ ବୋଲିକିରି? ହଁ। ଯାହାକେ ଜନମ କରିଛ ତୁମେ। ଭଣାର ଆର୍ ପରଗିଟାର ଲେଖେନ୍ ପରେ ନୂଆ। ହଁ। ହେଲେ କେନ୍ ଭିତ୍ରି ନୂଆ ବୋଲଛନ୍ ଯେ ବୁଝବାର୍ କେ ଫେର୍ ପଡ଼ବା, ସେ ଠିକ୍ କହୁଛନ୍। ହଁ, କାଁ ହେଲା, କାଁ ହେଲା? ରାଧେ ଗୋବିନ୍ଦ। ଏ ବିରେ ମନ ମନି ଅନ୍ତରେ ଥାଉ। ମନ ମନି ଅନ୍ତରେ ଥାଉ। କୃଷ୍ଣ ବୋଲି ଜୀବ ଯାଉ, କୃଷ୍ଣ ବୋଲି ଜୀବ ଯାଉ। ହା କୃଷ୍ଣ ବୋଲି ଯାଉ ଜୀବ। ହା କୃଷ୍ଣ ବୋଲି ଯାଉ ଜୀବ। ମତେ ଉଦ୍ଧାର ରାଧା ଧବ, ମତେ ଉଦ୍ଧାର ରାଧା ଧବ, ମତେ। ବୋଲେ ବୃନ୍ଦାବନ ବିହାରୀ ଲାଲ କି। ଗୁଟେ କଥା କହଲା, ମୋର୍ ଅରୁଣ ଭାଇ ବଏଲେ ଯେ ଆମର ଉତ୍ତମ ବଡ଼ ଭାଇଆ, ବଡ଼ ଭାଇଆ, ନମସ୍ୟ ଭାଇଆ। ହେଲେ ମୁଇଁ ପ୍ରଶ୍ନ କରି ନାଇଁ ପାରିଥିତି ଆଜ୍ଞା ମାନେ, ହେଲେ ଟିକେ ଓଭର ସ୍ମାର୍ଟ ବାଲା ମତେ ବଏଲେ। ଭାଇ, ଇଟା ବେଦରେ ବାଦ ଅନ୍ୟଟି ପ୍ରମାଦ। ଏକସିଆର ଲାଗି ଏଇ ଯୋଉ ପଦେ ପଦେ ଖାଲି ମଜା ମଜଲିସ୍। ଇଟା 2 ନମ୍ବର ରନ୍ ଚାଲିଛେ, ହୁଏତ ଆର୍ ଗୁଟେ ରନ୍ ଥି ସମାପ୍ତ ହୋଇପାରେ କି ଆଗକେ ବି ଯିବା ଯେ କହି ବି ନାଇଁ ହେଇପାରେ। ହେଁ? ହେତକି ଦୂର ଗଲୁ ନ। ହେଁ? ଏ ପିଲା, ଯେ ସର୍ଟ ଆର୍ କଟ୍‌ରେ କହିଦେଲା ଯେ 21 ଦିନ ହେଲେ ସଭେ ପରଛା ହେଇଯାଏସନ୍ ବୋଲି। ହେଟା କିଏ ନାଇଁ ଜାନି ନୁହେଁ। ଇଟା ହେତକି ଗାଢ଼ତର ମାଛ ନୁହେଁ ସେ ରେ ବା। ଇଟାର କାଣା ସାଉଣ୍ଡଟା ବଡ଼ ହେ, ଦୁସରା ସବୁ ଫସ୍ ହେ। ହଁ। କାଣା? ନା, ଇଟା ଭଣ୍ଡାରର ଯଦି ଘଟ ପାର୍ଟି ହେଇଥିଲେ ଚଲିଥିତା, ଆମେ ସ୍ୱୀକାର କରିଥିତା। ଇଟା ମା ମେଲୋଡି ପାର୍ଟି। ଖାଲି ଝାଞ୍ଜ ବଜେ। ନୁହେଁ ଜାନୁ ତୁଇ ମୋର ସାନ ଭାଇ, ନୁହେଁ ଜାନୁ ତେ ମା କେ କେତେ ଦିନ ଦୋଷ ଲାଗ୍ସି, ବାପା କେ କେତେ ଦିନ ଦୋଷ ଲାଗ୍ସି, ଏବଂ ଜାତି ଭାଇ ମାନକୁ କେତେ ଦିନ ଦୋଷ ଲାଗ୍ସି, ଯେନ୍ତା ପରିବାର, ବନ୍ଧୁ ପରିବାର, ବାର ଦୁନିଆ ମାନକୁ। ହେତ୍କି ନାଇଁ ଜାନି, ଏକାଥରେ 21 ଦିନ ହେଲେ ପରଛା। କ୍ୟା ବାତ ରେ, ଇଥିର୍ ଲାଗି ତ ଅରୁଣ କୁମାର ପ୍ରଧାନ ମଡ଼କିଟାଲ ଆର୍ କଲେ କଲେ ଘରକେ ଚାଲ ବଏଲା। ବୋଲେ ବୃନ୍ଦାବନ ବିହାରୀ ଲାଲ କି। ତେମା ସମ୍ବଲପୁରୀ ଗାଉଥିଲା ମୋର ଭାଇ। ଏ ବିଲେ ରେ ଖୋଲତାର ବୀର କାହାଲି ଗର୍ଜି ଯାଉଛି ହରି ନାମର ସୁରେ। ଆରେ ସଖା ସଖୀ ଯେତି ସବେ ଯାକରି ଢୋଲ ହେଇଛୁ ଭଡ଼ାର ଗାନେ। ଏ ବିଲା, ଏ ବିଲେ, ଆରେ ଖୋଲତାର ବୀର କାହାଲି ଗର୍ଜି ଯାଉଛି ହରି ନାମର ସୁରେ। ସଖା ସଖୀ ଯେତି ସବେ ଯାକରି ଢୋଲ ହେଇଛୁ ଭଡ଼ାର ଗାନେ। କାଥି ଲାଗି? ଆରେ ଗୁରୁ ଭଗବାନ କେତାରେ ତୁଳସୀ ହାର, ଗର୍ଜି ଗର୍ଜି ଆସୁଛେ ମୋର ସୁନା ଗଉର ରେ, ସୁନା ଗଉର। ଗୁରୁ ଭଗବାନ କେତାରେ ତୁଳସୀ ହାର, ଗର୍ଜି ଗର୍ଜି ଆସୁଛେ ମୋର ସୁନା ଗଉର ରେ, ସୁନା ଗଉର। ଏ ବିଲା, ହେଁ? ଆରେ ବୈଶାଖ ଜ୍ୟେଷ୍ଠ ଆଷାଢ଼ ଶ୍ରାବଣ ଗଲା ତ ବୁଧ ଦଶହରା। ଆରେ ମାଘ ଫଗୁନ ଯାଇ ଆଇଲା ଫଗୁନ ହରି ନାମେ ସରସରା। ଯେତେବେଲକେ ଭଗବାନ ଗୌରଚନ୍ଦ୍ର ଜନ୍ମ ଗ୍ରହଣ କରିଥିଲେ, ସେ ସମୟକେ ଫାଲ୍ଗୁନ ମାସ ପୂର୍ଣ୍ଣିମା ତିଥି ଆର୍ ବାର ରବିବାର ବାବୁରେ। ତ କାଁ ବୋଲଛେ? ବୈଶାଖ, ଜ୍ୟେଷ୍ଠ, ଆଷାଢ଼, ଶ୍ରାବଣ ଗଲା ତ ଭୂତ ଦଶରା। ମାଘ ଫଗୁନ ଯାଇ ଆଏଲା, ଫଗୁନ ଆଏଲା, ହରି ନାମେ ସରସରା। ଏ ପିଲା, କାଁ ବୋଲଛେ? ଏ ପିଲା, ଆରେ ମୁଲକି ହସା ପ୍ରଭୁକେ ଲାଗୁଛେ ନୁରା, ଆର୍ ବିନା ଜୀବନ ସବୁ ଅଧୁରା। ମୁଲକି ହସା ପ୍ରଭୁକେ ଲାଗୁଛେ ନୁରା। ମୁଲକି ହସା ପ୍ରଭୁକେ ଲାଗୁଛେ ନୁରା, ତାର ବିନା ଜୀବନ ସବୁ ଅଧୁରା। ମୁଲକି ଭଗବାନ ଗୌରଚନ୍ଦ୍ର ଯେନ୍ତା ଜନ୍ମ ଗ୍ରହଣ କଲେ, ନଦିଆ ନବଦ୍ୱୀପରେ ଯେନ୍ତା ହରି କୀର୍ତ୍ତନ ଚାଲିଥିଲା, ସମସ୍ତ ଦେବଗଣ ଯେନ୍ତା ପ୍ରବେଶ କରିଥିଲେ, ଆଜି ସନାତନ ଖମାରୀର ସୁପୁତ୍ର ଜନ୍ମ ଗ୍ରହଣ କରିବା ହେତୁ ଆଜି ଏକୋଇଶିଆ ଲାଗି ସମସ୍ତ ବନ୍ଧୁ ପରିବାର ଏବଂ ସମସ୍ତ ଦେବଗଣ ଆଜି ଆକାଶ ପୁଷ୍ପ ବୃଷ୍ଟି କରିଛନ୍ତି। ଏ ପିଲେ, ଆରେ ଆଇଛେ ସେଦିନ ଭଜୁଥାରେ ମନ ମହାମନ୍ତ୍ର ନାମକେ ଧରି। ତାକ ତୁଲ ତୁଲ ବାଜଲେ ବଜା କଲି ନ ଯିମା ଗା ତରି। ହଁ, ହଁ। ହଁ, ହଁ, ହଁ। ହେଟା ଆମେ ଶିଖୁଛୁ ହୋ, ଶିଖୁଛୁ। ଏ ପିଲା, ଟିକେ ବେପାର ଚାଲୁଛି, ଟିକେ ଦମ ଧର ପିଲେ। ସମସ୍ତଙ୍କର ମଙ୍ଗଳ ବିଧାନ କରିଥାନ୍ତୁ। ବଳ ପ୍ରେମ ସେ ଆନନ୍ଦ କୁମାର। ମା ମଙ୍ଗଳା ଦୁଇଟା ପ୍ରବେଶ କରିଛନ୍। ବାବୁରେ, ମା ସାରଳା ସରସ୍ୱତୀ ବିଦ୍ୟା ପ୍ରଦାନ କରିଥାନ୍ତୁ। ବଳ ପ୍ରେମ ସେ ଆନନ୍ଦ କୁମାର। ଦୁର୍ଗେ ଦୁର୍ଗତି ନାଶିନୀ ଦୁର୍ଗତି ରକ୍ଷା କରିଥାନ୍ତୁ। ବଳ ପ୍ରେମ ସେ ଆନନ୍ଦ କୁମାର। ଗଣେଶ ବୁଦ୍ଧିମାନ କରିଥାନ୍ତୁ। ବଳ ପ୍ରେମ ସେ ଆନନ୍ଦ କୁମାର। ଆଇଛେ ସେଦିନ। ଇଟା ନାଚି ହେବା ବେଲେ ଟିକେ ମାନେ ଟିକେ ଗଲେ କେନ? ହଁ, ଇଆଡ଼େ ନାଚମା ଟିକେ। ଏ ପିଲା, ଆଇଛେ ସେଦିନ ଭଜୁଥାରେ ମନ ମହାମନ୍ତ୍ର ନାମକେ ଧରି। ତାକ ତୁଲ ତୁଲ ବାଜଲେ ବଜା କଲି ନ ଯିମା ଗା ତରି। ଆର୍ କାଁ ବୋଲଛେ? ଏ ପିଲେ, ଆଇଛେ ଫଗୁନ, ଦେଖୁଥା ଦର୍ପଣ, ଠିଆ ଫୁଲିଆ ଉଦିଆ ଜହ୍ନ। ଖୋଲର ସାଙ୍ଗେ ତାଳ ବାଜୁଛେ, ନେପୁରକେ ଲାଗୁଛେ ମନ। ରହିଯା। ଏ ପିଲା, କେନ୍ତା ବତରା ଆସୁଛେ? ଠିକ ବେପାର ଚାଲଲା କେ କେନ୍ତା କରସୁ ବୋ? ବେପାର ଚାଲୁଛେ, ତୁଇ ଫେର କେନ୍ତା ଇଆଡ଼େ ସିଆଡ଼େ ହେସୁ? ଠିକ ଅଛେ, ଠିକ ଅଛେ। ହଁ, ହଁ। ରାଧେ ଶ୍ୟାମ, ରାଧେ ଶ୍ୟାମ। ଜଲଦି ଟିକେ, ଜଲଦି, ଜଲଦି। ଏ ପିଲା, ଚାଲ, ଚାଲ, ଚାଲ। ଆଇଛେ ଫଗୁନ, ଦେଖୁଛ ଦର୍ପଣ, ଆଇଛେ ଫଗୁନ। ଏ ଫୁଲିଆ ଉଦିଆ ଜହ୍ନ, ଖୋଲ ସାଙ୍ଗେ ତାଳ ବାଜୁ, ଖୋଲ ସାଙ୍ଗେ ତାଳ ବାଜୁଛେ, ନେପୁରକେ ଲାଗୁଛେ ମନ। ଖୋଲ ସାଙ୍ଗେ। ଆରେ ଗୁରେ ଫଗ ଫଗ କେତେ ତୁଳସୀ ହାର, ସର୍ଜି ଘୁମରି ଆସୁଛେ ମୋର୍ ସୁନା ଗଉର ରେ, ସୁନା ଗଉର। ଏ ପିଲା, ଆରେ ସନାତନ ଖମାରୀର ପୁଅ ଜନ ଭାଇ ଯେ ଦେଖ ତ କେଡ଼େ ଉସତ। ଆରେ ସଭେ ଜାକିର ଠୋଲ ହେଇଛୁ ଆଜି, ଆଜି ଭଣ୍ଡାର ଗାତି। ଆରେ ଉଡୁଛେ ହରି ନାମର ଟେକ। ଏ ପିଲା, ସନାତନ ଭଞ୍ଜା ବି ପଲାଇଛନ୍। ମୁଲକି ହସ ପ୍ରଭୁକେ ଲାଗୁଛେ ନୁରା, ତାର ବିନା ଜୀବନ ମୋର ସବୁ ଅଧୁରା। ମୁଲକି ହସ ପ୍ରଭୁକେ ଲାଗୁଛେ ନୁରା, ତାର ବିନା ଜୀବନ ମୋର ସବୁ ଅଧୁରା। ବୋଲେ ବୃନ୍ଦାବନ ବିହାରୀ ଲାଲ କି। ବାବୁ, ରଥଯାତ୍ରା ପାଶକେ ଆଇଲାନ, ଜଗନ୍ନାଥ ଭଜନ ହିସାବେ ଗୁଟେ ସମ୍ବଲପୁରୀ ଦେବ। ଚକୋବାର ଗାଏମା। ଆଚ୍ଛା, ଆଚ୍ଛା, ଆଚ୍ଛା। ନିଶ୍ଚିତ ଭାବରେ। ଏ ପିଲା, କେନ୍ତା ମାତ୍ରା ଆସୁଛେ? ଚକୋବାର ଗାଏମା, ତାପରେ ଫେର ଗୁଟେ ରମ୍ପା ରମ୍ପା ବୋଇଛନ୍। ହଁ, ହଁ, ହଁ। କେନ୍ତା ମାତ୍ରା ଆସୁଛେ? ଆରେ କାଳିଆ ଚରଣ ଭକତି ଅନ୍ତରେ ରହିଥାଉ ନିରନ୍ତରେ। ସେ ନାମ ଭଜିଲେ ମୁକତି ପସରା ଆରେ ଯିବୁ ବୈକୁଣ୍ଠପୁରେ। ବେପାର ଆଇ ଧୁମ ଚଲୁଛେ ବୋ ପିଲେ। ସାର୍ଟ ବି ନାଇଁ ଲଗାଲ ହୋ। କେନ୍ତା ବତରା ଆସୁଛେ? ଏ ପିଲା। ନିଶ୍ଚିତ ଭାବରେ ଆଜ୍ଞା, ବୁଝମା। ଦେ ଦେ, ସାଉଣ୍ଡଟା ଦେ ଦେ। ଇଆଡ଼େ ଆଜ୍ଞା, ମୁହଁ କରୁନ୍ ଟିକେ। ହଁ, ହଁ। ଆଜ୍ଞା। ହଁ। ଆଚ୍ଛା, ଆଚ୍ଛା, ଆଚ୍ଛା। ନିଶ୍ଚିତ ଭାବରେ। ତ ବାବୁରେ, ହରି ଅର୍ଜୁନ ଏକା ବଲେ ପଡ଼ିଲେ କୃଷ୍ଣ ପାଦ ତଳେ ବୋଇଲେ। ହେଟା କଥା, ଆଇ ସାହୁକାର ବି ଏବଂ ଗୁତି ବି ସମସ୍ତେ ମୁଇଁ ନିଜର ଗୁଟେ ପରିବାରର ଜଣେ ସଦସ୍ୟ ବୋଲି ଭାବସି, ଆର୍ ମୁଇଁ ହଲିଆ ବୋଲି ନା ଭାବେ ବୋଲଛନ୍। ତ ସେଇ ତାଙ୍କର ମନସ୍କାମନା ପରିପୂର୍ଣ୍ଣ ହେଉଥାଉ, ବୋଲ ପ୍ରେମ ସେ ନନ୍ଦ କୁମାର। ଏହିପରି ସଦା ସର୍ବଦା ହରି ନାମ ଲାଗି ରହିଥାଉ, ବୋଲ ପ୍ରେମ ସେ ନନ୍ଦ କୁମାର। ଆଉ ଏକ ବାର, ଆଉ ଏକ ବାର। ଏ ପିଲେ, ଚକୋବାର ଫେର ପକାବା। ଆରେ ମଠିଆ ଭାଙ୍ଗି ଦେସି, ମନକେ ମୋହି ନେସି। ଅଲା ଯୋଗିଆ କାହ୍ନୁ ଦହି ଚୁରେଇ ଖାସି। କେତେ ବୁଝାବୁ, ଯେତେ ବୁଝାଲେ ନାଇଁ ବୁଝବା। ଦେମା ପାଲେ। ଏ ପିଲା, କେନ୍ତା ବତରା ଆସିଛେ? ହିରୋ, ହିରୋ ନାଇଁ ହେଲେ ବି ନାଁଟା ହିରୋ। ଯେ କି ଆମର ସହଯୋଗୀ ଅଛନ୍ ବାଦଲ ସାଙ୍ଗେ, ଆମର କମିରାର ହିରୋ ବାବୁ। ଏ ପିଲେ, ଆରେ ମଠିଆ ଭାଙ୍ଗି ଦେସି, ମନକେ ମୋହି ନେସି। ମଠିଆ ଭାଙ୍ଗି ଦେସି, ମନକେ ମୋହି ନେସି। ଇ ଅଲା ଯୁଗିଆ କାହ୍ନୁ ଦହି ଚୁରେଇ ଖାସି। ଇ ଅଲା ଯୁଗିଆ କାହ୍ନୁ ଦହି ଚୁରେଇ ଖାସି। କେତେ ବୁଝାବୁ, ଏ ବୁଝବା କେତେ। ଏ ମୋର ନଟଖୁଟିଆ ଜଗା, ମତେ ଘାଟି ସାନି ନାଇଁ ମା। ଏ ମୋର ବାବୁ, ଅଛେ କଥା, ଅବଂଶ ପତିନଂ ରାଜା, ମୂର୍ଖସ୍ୟ ପୁତ୍ର ପଣ୍ଡିତ, ନିର୍ଧନସ୍ୟ ଧନଂ ପ୍ରାପ୍ତ, ମାନ୍ୟତେ ତୃଣବତ୍ ଜଗତ ବୋଲଛି। ଦେଖ ହୋ ଟିକେ, ପିଲାର ଦେହେ ଦୁହା ନାଇଁ ଢୁକ ଏକା। बोलो भाई प्रेम से। ବାବୁ, ଅବଂଶପତିନଂ ରାଜା। ଯଦି ନୀଚ କୁଳରେ ଯଦି ଗୁଟେ ପୁଅ ଯଦି ରଜା ହେଇଯାଏ, ଅବଂଶପତିନଂ ରାଜା ମୂର୍ଖସ୍ୟ ପୁତ୍ର ପଣ୍ଡିତ। ଗୁଟେ ମୁରୁଖର ପୁଅ ଯଦି ପଣ୍ଡିତ ହେଇଯାଏ, ଥରେ ବାବୁ ଇଆଡ଼କେ ଶୁଣ ଟିକେ। ଅବଂଶପତିନଂ ରାଜା ମୂର୍ଖସ୍ୟ ପୁତ୍ର ପଣ୍ଡିତ, ନିର୍ଧନଂଚ ଧନଂ ପ୍ରାପ୍ତ। କିଛି ଦରିଦ୍ର ଯଦି ଧନ ପାଇଗଲା, ମନ୍ୟତେ ତୃଣବତ୍ ଜଗତ୍। ସେଇଭଳି କଥା ଏ ବୀରେ ଅରୁଣ ଭାଇ, ଆଜି ଦିନୁ ଲେଖି ରଖ ଟିକେ, ତତେ ମୁଇଁ କହି ଦଉଛେ ଯେ ଛୁଆ ଜନମ ହେଲେ କାହାକେ କେତେ ଦିନ ଦୋଷ ଲାଗ୍ସି। ଏଟା ଭଣ୍ଡାର ବୋଲଛୁ। ତୋର ନ ଭଣ୍ଡାର ଗେଲେ ବି ଭଣ୍ଡାରର ଭ ଅକ୍ଷର ବି ତୋର ଭିତରେ ନାଇନ। ଆହେ, ମା କେ ଲାଗ୍ସି 21 ଦିନ, ବୁଆ କେ ଲାଗ୍ବା 11 ଦିନ, ଏବଂ ନିଜର ଭାଇମାନକୁ, ତଲର ଭାଇମାନକୁ ଲାଗ୍ସି 6 ଦିନ। ଇନ ଆଜ୍ଞା ମାନେ ଅଛନ୍, ସାଂସ୍କ୍ରିଟ ପିଜି ଆଜ୍ଞା ବି ଅଛନ୍, ଆର୍ ଯେ ପ୍ରଥମରୁ ମତେ ଶିକ୍ଷା ଦେଇଥିଲେ ବର୍ତ୍ତମାନ ବି ଅଛନ୍, ଉପେନ୍ଦ୍ର ହୋତା ଆଜ୍ଞା। ସାଂସ୍କ୍ରିଟ ଯେ କି ପିଜି କରିଛନ୍ ସେ ଆଜ୍ଞାକୁ ବି ପଚର। ଏଟା ଠକା ଭଣା ଯାର ଆର୍ ପଡ଼କିଟାଲ ତାର ନୁହେଁ, ଏଟା କଦଲୀପାଲି ଭଣ୍ଡାର ପଞ୍ଚାୟତ। ସବୁବେଲେ ମୁଇଁ କହେସି, ହାଁ? ଭଣ୍ଡାର ପଞ୍ଚାୟତ, ବିନକା ବ୍ଲକ, ସୁବର୍ଣ୍ଣପୁର ଜିଲ୍ଲା ବି ବୋଲଛେ, ବରଗଡ଼ ଜିଲ୍ଲା ନ ଥାଇକିରି। ଶୁନିଛୁ ତ? ଏ ବିଲେ, କେନ୍ତା ପଚରା ଅଛି? ମୁଇଁ ଭାଇକେ ପଚରେଇଥିଲି ଯେ ଛୁଆ ଯେତେବେଲେ ଜନମ ହେସି, ଆମର ପ୍ରତିଦ୍ୱନ୍ଦ୍ୱୀ ଯେ ଅରୁଣ ପଡ଼କିଟାଲ ଭାଇକେ ପଚରେଇଥିଲି। ସେ ବୋଇଲେ କି 21 ଦିନ ଥି ସଭେ ସଫା ହେଇଯାଏସନ୍। ନୁହେଁ ସେ ଆଜ୍ଞା। ଏ ବିଲେ, ଜଗା ଜଗା ମାରିଦେଲା ରେ ମତେ। ଏ ପିଲା, ଜଗା ହେ ଜଗା ମାରିଦେଲା ରେ ମତେ, ପାଗଲ ବନେଇ କରି ଚୁରେଇ ନେଲା ମୋର୍ ମନକେ। ଜଗା ହେ ଜଗା ମାରିଦେଲା ରେ ମତେ, ପାଗଲ ଚୁରେଇ ନେଲା। ଏ ପିଲା, ରଥଯାତ୍ରା ଘନେ ଆସିଛେ ଏବଂ 17 ତାରିଖ ଯାହାର ଅଛେ କାହାର ସାଙ୍ଗେ, ଆମର ଅର୍ଖିତ ପାଢ଼ୀ ଦାଦା ଯେ କି ଡବଲା ଗୌରେନପୁରାରେ। ଏ ପିଲେ, ଆର୍ ଗୁଟେ କଥା, ଆମର ଅରୁଣ ଭାଇ କହୁଥିଲେ ଯେ ଉତ୍ତମ ଦାଦା, ତୁମେ ବହୁତ ଦିନ ଭେଟ ପଡ଼ିଛୁ, କେନ୍ତା କରୁଛୁ? ଆମେ ତ ସବୁଦିନେ କୀର୍ତ୍ତନ କରୁଛୁ। ଭାଇ, ବାହାଘର ମାନେ ଯେତେବେଲେକେ ଲାଲଟିନ ଦେଖାଲେ ମୁଇଁ ପ୍ରତ୍ୟେକ ପେଣ୍ଡାଲ କହିଯାଏ, କିନ୍ତୁ ନରେନ୍ଦ୍ର ଦାଦା ଦିନେ ବି ମତେ ନାଇଁ ଠକେଇ। ଏ କଥା ସେ ପେଣ୍ଡାଲରେ ଥିଲେ ବି ସତ୍ କହେମି, ଯେନକେ ଯିମି, ଯିମି, ନାଇଁ ଯା ଭାଇ, ନାଇଁ ଯା। କିନ୍ତୁ ବାହାଘର ମାନେ ଯେନ୍ତା ଠକନ୍ତର ଯାହା ଯାହା ଅଛନ୍, XYZ ନାଁ ନାଇଁ ଧରେ, ଯେତେବେଲେକେ ଲାଲଟିନ ଦେଖାଲେ ମୋର୍ କଳା ଧ୍ୱଂସ କରବାର ଲାଗି ଚାହିଁଲେ ସବୁ କଳାକାର କେତେଟା। ମୋର୍ ନିଜର ପୁଅକେ ଠିଆ କଲି। ହେତକି ଦୂରୁ ସମ୍ପୁ ଏତକର ମାର୍ତଣ୍ଡ ସଲ ଖାଉଛ। ଏ ଦିନେ ଜଗା ହେ ଜଗା ମାରିଦେଲା ରେ ମତେ, ଜଗା। ଜଗା ହେ ଜଗା ମାରିଦେଲା ରେ ମତେ, ପାଗଲ ବନେଇ କରି ଚୁରେଇ ନେଲା ମୋର୍ ମନକେ। ଚୁରେଇ ନେଲା। କଣ୍ଢେଇ ତୋର ମତେ ତୋର କହୁଛେ, ଏ ନାରେ କଲେ ତୋର ମନଟା ମତେ ଦିଶୁଛେ। ଏ ନାରେ କଲେ ମୋର୍ ମନଟା ତତେ ଝୁରୁଛେ। ଜଗା ହେ। ହଁ, ହଁ। ନନ୍ଦିଘୋଷ ରଥେ ଦିଶୁଛେ ରେ ଉଏ, ଧରି କରି ସାଙ୍ଗେ ଭାଇ ବହନୀ, ତାର ସେ ମତେ ରସେଇ ଦେଇଛେ, ଲଗେ ଦେଲା ମତେ ପ୍ରେମ କାହାନୀ। ଏ ବା, ତମକୁ ନାଇଁ ବାବୁ, ତୁମେ ଏଟା କିଏ କହଲା? ନା, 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 ନୁହେ ବାବୁ, ତୁଇ କୀର୍ତ୍ତନରେ ମୋର୍ ସାଙ୍ଗେ କମ୍ ଦେଖା କରୁଛୁ, ମାର୍ତଣ୍ଡ ନାଇଁ କହ। ହଁ। ହଁ। ଆଜ୍ ତେନୁ ପ୍ଲାଷ୍ଟିକ ଗୀତ ଗାଇବ। ହଁ, ହଁ, ହଁ। ନାଇଁ, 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 ତୋର ପ୍ରଶ୍ନର ଉତ୍ତର ନାଇଁ ପାରେ ରେ ମୋର୍ ମଉସା। ତୋର ନାଁ ଶୁନଲେ ଲିଟି ତି ପୁରା ଲୋକ ହଲି ଯାଉଛେ। ଏ ବୀରା, ଜଗା ହେ ଜଗା, ମାରି ଦେଲା ରେ ମତେ, ପାଗଳ ବନେଇ କରି ଦୂରେଇ ଦେଲା ମତେ। ଜଗା ହେ ଜଗା, ମାରି ଦେଲା ରେ ମତେ, ପାଗଳ ବନେଇ କରି ଦୂରେଇ ଦେଲା ମତେ। କହ୍ନେଇ ତୋର ୟାଦ ମତେ ତଡ଼ପଉଛେ, କହ୍ନେଇ ତୋର ୟାଦ ମତେ ତଡ଼ପଉଛେ। ଏନାରେ ଗଲେ ମତେ ଦୁଖୁଛେ। ଜଗା ହେ ଜଗା, ମାରି ଦେଲା। ଦୂରେଇ ଦେଲା ମୋର୍ ମନକେ। ନନ୍ଦିଘୋଷ ରଥେ ଦିଶୁଛେ ରେ ଓଏଲ, ଧରି କରି ସାଙ୍ଗେ ଭାଇ ବହନୀ। ତାର ସେ ମତେ ରସେଇ ଦେଇଛେ, ଲାଗିଛେ ରେ ମତେ ତାର କାହାନୀ। ଏ ବୀରା, ପ୍ରଶ୍ନ ଆର୍ ମୋର୍ ଭାଇକେ ନା ପଚର ଯେ ଆମେ ଦୁଇ ଭାଇ କରୁଛୁଁ, ଏକେ ତାର ଫିକି କରି ପ୍ରଶ୍ନ ଦଉଛେ ମୋର୍ ଭାଇ ବୋଲଛି। ଏ ବୀରା, ଆରେ ନନ୍ଦିଘୋଷ ରଥେ ଦିଶୁଛେ ରେ ଓଏଲ, ଧରି କରି ସାଙ୍ଗେ ଭାଇ ବହନୀ। ତାର ସେ ମତେ ରସେଇ ଦେଇଛେ, ଲଗେଇ ଦେଲା ମତେ ପ୍ରେମ କାହାନୀ। ଦିଶୁଛେ ରେ ଓଏଲ, ଧରି ସାଙ୍ଗେ ଭାଇ ବହନୀ। ତାର ସେ ମତେ ରସେଇ ଦେଇଛେ, ଦେଇଛେ ମତେ ପ୍ରେମ କାହାନୀ। କହ୍ନେଇ କନ୍ୟା ମତେ ତଡ଼ପଉଛେ, କହ୍ନେଇ କନ୍ୟା ମତେ ତଡ଼ପଉଛେ। ମୋର୍ କଥା ସବୁ ବେଲେ ମନ ମୋର୍ ଦୁଖୁଛେ। ବୋଲ ବୃନ୍ଦାବନ ବିହାରୀ ଲାଲ କି। ଜଗା ହେ ଜଗା, ମାରି ଦେଲା ରେ ମତେ, ପାଗଳ ବନେଇ କରି ଦୂରେଇ ନେଲା ମୋର୍ ମନକେ। ବୋଲ ବୃନ୍ଦାବନ ବିହାରୀ ଲାଲ କି। ଜଗା ହେ ଜଗା, ମାରି ଦେଲା ରେ ମତେ, ଜଗା ହେ ଜଗା। ପାଗଳ ବନେଇ କରି ଦୂରେଇ ନେଲା ମୋର୍ ମନକେ। ମାରି ଦେଲା ରେ ମତେ, ପାଗଳ ବନେଇ କରି ଦୂରେଇ ନେଲା ମୋର୍ ମନକେ। ଜଗା ହେ ଜଗା, ମାରି ଦେଲା ରେ ମତେ, ପାଗଳ ବନେଇ କରି ଦୂରେଇ ନେଲା ମୋର୍ ମନକେ। ଜଗା ହେ ଜଗା, ମାରି ଦେଲା ରେ ମତେ, ପାଗଳ ବନେଇ କରି ଦୂରେଇ ନେଲା ମୋର୍ ମନକେ। ବୋଲ ବୃନ୍ଦାବନ ବିହାରୀ ଲାଲ କି। ବୋଲ ଭାଇ ପ୍ରେମ ସେ। କେନ୍ତା ବାତ୍ରା ଆସୁଛେ? ଗୁଟେ ବାଦ୍ୟଟେ ଦେ ବେଟା, ଗୁଟେ ବାଦ୍ୟଟେ ଦେ, ଓଡ଼ିଶୀଟେ ଦେମା। ଦେ, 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 ସମିଆ କର। ଗୁରୁ ବନ୍ଦନାଟେ ଦେ। ତିନ୍। ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ। ଆଚ୍ଛା। ଆଜି ତୋର ବଡ଼ ବାପାର ସାଙ୍ଗେ ପହଲା ଭେଟ ପଡ଼ିଛୁ ବାବୁ। ରାଇଟ। ସମ୍ମାନ ଦେଲେ ସମ୍ମାନ ମିଲେ। ହଁ, ହଁ। ପ୍ରଣମ୍ୟ ଗୁରୁଦେବ ଚୈତନ୍ୟ ଚନ୍ଦ୍ର। ହଁ, ହଁ। ହଁ, ହଁ। ଆଚ୍ଛା, ଆଚ୍ଛା, ଆଚ୍ଛା। ଜଲଦି ଦେ ବେଟା। କାଣା? ହଁ, ହଁ। କାଁ ହେଲା? ତୁଇ ବଜା ଆଗୋ। ଦେ, ଜଲଦି ଦେ। ହଁ, ହଁ। ଚାଲ। ଆଚ୍ଛା। ଦେ। ହଁ, ହଁ। ଚୈତନ୍ୟ ଚନ୍ଦ୍ର, ଚୈତନ୍ୟ ଚନ୍ଦ୍ର। ଆଚ୍ଛା। ଶ୍ରୀ ସୀତାନାଥ। ହଁ, ହଁ। ଗୁରୁ ଘାତ। ହଁ। ଆଚ୍ଛା, ଆଚ୍ଛା।